ହ୍ୟାଲୋ ଫ୍ରେଣ୍ଡ, ଜୁହାର। ମୁଇଁ ମିତା ପଣ୍ଡାସଟ ବ୍ଲଗ୍କେ ଆପଣଙ୍କୁ ସ୍ୱାଗତ କରୁଛେଁ। ଆଜି ହେଇଗଲାନ ରବିବାର, ଆଉ ଦିନଟା ହେଇଗଲାନ ରବିବାର, ଆଉ ଟାଇମ୍ ହେଇଛେ 6 ନି ବାଜବାର୍ ତାଲି। ବନ୍ଧା ଚତରା କଲି ଜଲ୍ଦି, ଆଉ ଯେ ଗଧା ପଧା କରି କରି ହେଟା ଇହାଦେ ଆସୁଛେ, ଆଉ 6 ନି ବାଜବାର୍ ତାଲି। ଆଜି ଟିକେ ଶୁଇ ପଡଲି, ଶୁଇ ପଡଲି ବୋଇଲେ ହେନ୍ତା ଠିକ୍ ଟାଇମ୍କେ ଉଠଲିନ, ଯେନ୍ତା ଉଠ୍ସି, 6 ତ ନି ବାଜବାର୍ ତାଲି ଗଧା ପଧା ସରଲାନ। ଆଉ କାଲି ଯେନ୍ତା ଜଲ୍ଦି ଉଠିଥିଲି, ଆଜି ଜଲ୍ଦି ନାଇଁ ଉଠିନ। ଆଜି ତାମାନେ ଝୁମରା ନାଇଁ ଭାଙ୍ଗି, ତ ଝୁମରା ହେନ୍ତା ଯଦି ଭାଙ୍ଗିଗଲେ ନି ବହୁତ ଖରାପ ଲାଗ୍ସି ଦିନ ଯାକର ପୁରା। କାଲି ହେନ୍ତା ଏକା ଲାଗ୍ଲା। ତ ଇହାଦେ ଇଟା ଉଠିକରି ଗଧା ପଧା ସବୁ ସାରିଲିନ, ମୁଡ଼୍ ବି ଟିକେ ଛଡ଼େଇଛେଁ ଆଜିକା। ତ ଆଜିକା କାଣା ଅଛେ ଆପଣମାନଙ୍କର ସାଙ୍ଗେ ସେୟାର କରମି, ଯେନ୍ଟା କି ଆଜି ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍, ମୂଳରୁ ଶେଷ ତକ୍ ଦେଖୁନ୍ ଭିଡ଼ିଓ। ଭିଡ଼ିଓ ଯଦି ଭଲ୍ ଲାଗବା ଲାଇକ୍ କରିବେ, ସେୟାର କରିବେ, ଯେନ୍ମାନେ ନୂଆ ଆଇଥିବେ ସବସ୍କ୍ରାଇବ୍ କରିବେ। ତ ଇଟା ତ ପିତୃପକ୍ଷ ଚାଲିଛେ ତାଲି, ଆଉ ଉଆଁସ ତକ୍ ଚାଲବା। ବୋଇଲେ ଆଜି ବାଭନ୍ ଖୁଆ ଅଛେ ମୋର୍ ସେ ଦେଢ଼ସୁର୍ ଘରଟା, ବୋଇଲେ ସେମାନେ ଆମକୁ ଡାକିଛନ୍। ଆମେ ଏନ୍ତା କରସୁଁ, ପିତୃପକ୍ଷକେ ସମସ୍ତେ ଡକା ହକା ହେସୁଁ। ତ ଆମର୍ ଘରେ ତ ଭୁଜି ହେଇଥିଲା, ତାକର୍ ଘରେ ବି ଭୁଜି ହଉଛେ, ଲୋକ୍ ବାକ୍ ଡାକିଛନ୍। ବୋଇଲେ ଆଜି ଆମକୁ ବି ଡାକିଛନ୍, ହେରା ପିଠା ପୁଠି କରୁଛନ୍, ଯିମି ମୁଇଁ ବି କରି। ତ ଆଜି ଫେର୍ ନିକେ ମହେଶକେ ବନ୍ଦାମୁ। ଆଜି ହେଇଗଲାନ ରବିବାର, ସେ ତ ଆସ୍ଲେନ, କାଲି ସନ୍ଧ୍ୟାରେ ଆଇଲେ ଶନିବାର ଦିନ। ବୋଇଲେ ଇହାଦେ ଇଟା ବନ୍ଦାମୁ, କାଣା ଟିକେ ଟିଫିନ୍ ପତର୍ କର୍ମା ବି ଚାଲୁନ୍। ଆଉ ଜାଣା ଉନି କଲେ ବି ଖାଇବେ, ତ ହେନ କଲେ ବି ସମସ୍ତେ ଆର୍ ଇଟା କରବେ କେଁ, ବୋଇଲେ ବନ୍ଦାମୁ ବି ବୋଇଲେ ଖାଲି ଆରୁ କର୍ମା କେଁ, ବୋଇଲେ ଜାଣା ହଉ ବନାବାକେ ପଡ଼ବା। ଆଉ ମୁଇଁ ଟିକେ ଆଜି ବୋଇଲେ ହେନର୍ ଭିଡ଼ିଓ ଟିକେ କହେମି ନାନୀ ମୁନିକେ କରିଥିବା। ଆଉ ମୁଇଁ ଇହାଦେ ସରଲା ପରେ ନିକେ ଫେର୍ ଯିମି ବଲାଙ୍ଗୀର, ବଲାଙ୍ଗୀର ବନ୍ଦେଇ ଯିମି ଏକା ବାବୁକେ। ବଲାଙ୍ଗୀର ଯିମି, ଲୋପାର୍ ନିକେ ବି ଯିବାର ଅଛେ ଟିକେ। ଆଉ ଲୋପାର୍ ବି ତାର୍ ଖାଇବାରଟା ବି ସରଲାନ, ବୋଇଲେ ତାର୍ ନିକେ ସେ ଗଲା ଦିନୁ ବହୁତ ଦିନ ହେଲାନ, ସେ ନୂଆଖାଇ ବେଲୁ ଯେନ୍ ଯାହା ଯାହା ଧରି କରି ଯାଇଥିଲା, ସେଟା ଏକା ଥିଲା ତାର୍, ବୋଇଲେ ମିକ୍ସଚର୍ ମୁକ୍ସଚର୍ ହେନ୍ତା ଦେସୁଁ, ଅଲଗା ଜିନିଷ୍ ତ ସେନ ଭାତ୍ ଭୁତା ସବୁ ଖାଏସନ୍। ବୋଇଲେ ତାର୍ ମିକ୍ସଚର୍ କାଣା ସାବୁନ୍ ସୁବାନ୍ ହେନ୍ତାଟା ମାନେ ସରିଗଲାନ, ବୋଇଲେ ତାହାକେ ନେଇ ଦେବାକେ ପଡ଼ବା। ତ ବଲାଙ୍ଗୀର ଟିକେ ଯିମି ମୁଇଁ, ବୋଇଲେ ଆଜି ମୁନିକେ କହିଥିମି ହେନର୍ ଭିଡ଼ିଓ ଟିକେ ବନେଇଥିବା, ତ ଲୋକ୍ ବାକ୍ ଆଇଲାଟା ବି ସବୁ। ତ ଚାଲୁନ୍ ଆଜି ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍। ମୁଇଁ ଇଟା ରନ୍ଧା ଘରକେ ପଲେଇ ଆଇଲିନ। ନାନୀ ଇଟା ଚାହା ବନେଇଥିଲେ, ଦାଦାକେ ଦେଇଛନ୍। ତ ଆମ ଘରେ ଜଲ୍ଦି ଏକା ଉଠସନ୍ ସମସ୍ତେ। ତ ଇଟା ମୁଇଁ ଇଟା ମୋର୍ ଗିଲୋ ଇଟା ସିଝାବାର୍ ଲାଗି ଡାଲିନ, ଆଉ ଯେ ଇଟା ଆଲୁ ସିଝେଇ ଦେଇଛନ୍। ଆଜ୍ ସିଙ୍ଗଡ଼ା ଟିକେ ବନାମୁ ବୋଲୁଥିଲୁ, ବାକି ଟାଇମ୍ ନାଇଁ ହୁଏନ, ତ ଆଲୁ ଚପ୍ ବନେଇଦେମୁ। ବୋଇଲେ ଏଟାକେ ସିଝେଇ ଦେସି, ସିଝେଇ ଆଜି ଜହର ବୋଇଲେ ଡେକ୍ଚିରେ ଏଥିରେ ବସେଇଛେ, ନାଇଁ ଉତରିବା ବୋଲିକରି, ଉତରି ଯାଏସି ନାଇଁ ହେଲେ। ତ ଇଟା ମଡ଼ା ପିଠା ବନା ହଉଛେ, ଆଉ ଇଟା କଟା ବଛା କଲେ ଯେ ରାନ୍ଧବେ। ଏ, ଆ ତ ରେ। ଆନ୍ ଦେଖମା ରେ, କାଣା ଖାଉଛୁ ଯେ? ବୁଆ, ଇ ସକାଲ ଧର ମୁଇଁ ହେନ୍ତା ଖାଦ୍ୟ। ହଁ, କିଏ ଆନିଛେ ରେ ଏଟା? ହଁ, କାଣା ହେଟା ନୁ? ଇଂଲିଶରେ କହ। ତ ଏଇଟା ସକାଲୁ କଟା ବଛା କରବାର୍ ଲାଗି ସମସ୍ତେ ଆସ୍ଲେନ, ହେଟା ଯତନି ଆଘ କରିଦେଲେ, ପିଠା ପୁଠି କରୁଛନ୍। ତାପରେ ଏଟା କଟା ବଛା ନାନୀ ବି କରି ଲାଗଲେ, ମୁଇଁ ବି କରି ଲାଗଲି, ଆର୍ ମୁଇଁ ହାତ୍କେ କାଟି ହେଇଗଲି ସେଥିରେ। ତ ମୁଇଁ ଫେର୍ ଜଲଖିଆ କରବାର୍ ଲାଗି ଇଆଡ଼େ ପଲେଇ ଆଇଲି। ତ ହେନିକେ ଯାଇଥିଲି, ଏଟା କାଟି କୁଟା ବୋଇଲେ ନିକେ କାଟି ଯାଇଥିଲି, ଆର୍ ମୁଇଁ କାଟି ହେଇକରି ପଲେଇ ଆଇଛେ। ଇ ଆଙ୍ଗୁଠିରେ ଏଇଟା ପୁରା ଫାଲେ ହେଇଯାଇଛେ, ପୁରା ଟିକେ ଟିକେ ଦିଶୁଛେ। ପୁରା ଫାଲେ କାଟି ହେଇଯାଇଛେ, ଏତେ ରକତ୍ ବାହାରଲା ଯେ ନି କହନ ପୁରା। ସେ ଫୁଲ୍ ପତର୍ ଦେଲି, ଅନ୍ଧାର ଦିଶି ଇଆଡ଼େ। ତ ହେଟା ମୁଇଁ ଆଇଲି, ତାପରେ ଇହାଦେ ବନ୍ଦାବାର୍ ଲାଗି ଟିଫିନ୍ ଟିକେ ବନାସି, ଆଲୁ ଚପ୍ ଟିକେ, ଆଉ ମୋର୍ ଗିଲୋଇ ପିଇଲି ହେଟା। ଆଉ ଯେ ଭିଡ଼ିଓ ତ ହେନଟା କରି ନି ପାରେନ ବାଗିର୍ ଲାଗୁଛେ, ଟିକେ ନ କରିଛେଁ, ଜଷ୍ଟ କାଟ୍ଲା କୁଟ୍ଲିଟା, ଆରୁ ଭୁଜି ଭୁଜା ଖାଇଲାଟା ଏଟା ମୁଇଁ କହେମି ଯଦି କରିଥିବା ତ କରିଥିବା, ନାଇଁ ହେଲେ ବି ନାଇଁ କଲେ ବି ଚଲ୍ବା। ଆଉ ଟିକେ ନ ଜଷ୍ଟ ଖାଲି କରିଛେଁ, ଇହାଦେ ଯେନ୍ ଯାଇଥିଲି। ଆଉ ଇଟା କାଟି ହେଇଲି ଯେନ୍ତା ପଲେଇ ଆଇଲି ଇଆଡ଼କେ। ମୁଇଁ ଫେର୍ ଇଆଡ଼େ କର୍ମି, ଟାଇମ୍ ହେଇଗଲାନ, ଫେର୍ ଆମେ ଯିବାର୍ ଅଛେ। ତ କେତେ ବାଜିଛେ ବୋଲୁଛନ୍? 6, 6:30 ବାଜିନି ଯେ ବେଶୀ ଟାଇମ୍ ବି ନି ହେବାର୍। ତ ଇହାଦେ ଆରମ୍ଭ କରସିନ ଆମର୍ ଇନର୍ଟା। କେଡ଼େ ଗୁଡ଼େ କପଡ଼ାଟେ ନେବୁ ତ ଶୁଖେଇ ଦେବୁ, ନେଲେ ହେନିକେ ନେଇ ଦେବୁ, ମୁଇଁ ଶୁଖାମି ନ। ରାତି ହେଇଯାଇଛେ ଆଜି ଖାଇଲେ। ପରିବା କାଟି। ହାତ ଧୋଇବାକେ ପଡୁଛି। ଏଇଟା ହେଇଯାଉଛି, ପୁରା ଡାଇରେକ୍ଟ ଆଉଛି। ଏଟା ମୁଇଁ ମସଲା ମସଲି ବନାଲି, ଆଉ ଯେ ଏଟା ଆଲୁ ଚପ୍ ସବୁ ଛାନତେ ଯାଉଥିଲି। ନାନୀ ଫେର୍ ଆସ୍ଲେ, ସେଆଡ଼ୁ ସେ କଟା ବଛା କରି ଲାଗଲେ ଅଧା ଆରୁ। ମୁଇଁ ତ ନି କରିନ, ପଲେଇ ଆଇଲି ଇଆଡ଼େ। ଫେର୍ କରବାର୍ ଥିଲା ଆର୍ ମହେଶକେ ବନ୍ଦାବାର୍ ଥିଲା, ତ ହେଟା ଟିଫିନ୍ ବନାଲୁ। ଆର୍ ଟିଫିନ୍ ନି ବନାଲେ ବନ୍ଦାବେ କେ? ତାପରେ ଏଟା ନାନୀ ବନ୍ଦେଇ ଦଉଛନ୍, ତାପରେ ମୁଇଁ ବନାମି। ଇନ ବେଶୀ ଲମ୍ବା ଭିଡ଼ିଓ ହେଇଥିଲା, ହେଥିର୍ ଲାଗି ପୁରା ସ୍ପିଡ୍ ଟିକେ କରିଦେଇଛେଁ। ତ ହେଟା ବାହାରିକରି ପଲେଇ ଆଇଲୁ, ମହେଶକେ ବନ୍ଦେଇ ଦେଲୁ। ମୁଇଁ ଆର୍ କିଛି ନି ଖାଇନ, ଚାହା ଟିକେ ଖାଲି ପିଇଲି, ଗୁଲଚି ଲହ ଟିକେ ପିଇଥିଲି ହେଟା। ଆଉ ଏଟା ବଲାଙ୍ଗୀର ପହଞ୍ଚି ଗଲୁ ନା। ମୁଇଁ ଲୋକାଲ୍ ଲାଗି ଅଧା କେଜି ନେବା। କାଁ କରବା, ଇ 8 ଦିନ ତ ଖାଇବା ଇହାଦେ। ଆଉ ପାଇଦେଲ ମିକ୍ସଚର? ଅଲଗେ ଦିଅ, ଅଲଗେ ଦିଅ, ବାହାରେ ଦେଇ ଦିଅ ତ। ଏଇ ଗାଣ୍ଠିଆ ଭରି ଦିଅ। ତ ହେଟା ମିକ୍ସଚର, ବିସ୍କୁଟ ଫିସ୍କୁଟ ଘିନଲୁ, ଘରର୍ ଲାଗି ବି ହେଟା ମିକ୍ସଚର ଘିନଲୁ। ଆଉ ଯେ ଇଟା ବାହାରି କରି ତାପରେ ଡାଇରେକ୍ଟ ବାବୁ ଘରନିକେ ଗଲୁ, ବାବୁକେ ବନ୍ଦେଇ ଦେଲୁ। ଆଉ ତାପରେ ଏନ ବନ୍ଦେଇ ସାରିଲା ପରେ ଆଉ ମୁଇଁ ଟିକେ ଚାହା ପାନି ପିଇଦେଲୁ। ଆଉ ଇଟା ଲୋପା ସ୍କୁଲ ନିକେ ପଲେଇ ଆସ୍ଲୁ ନ, ହଷ୍ଟେଲ ନିକେ, ବୋଲେ ହଷ୍ଟେଲ ପାଖ୍କେ ପଲେଇ ଆସ୍ଲୁ ନ। ଆଉ ଲୋପାକେ ଦେଇ ଦୁଆ ଦେମୁ ଆର୍ ଘରକେ ବି ଜଲ୍ଦି ପଲାମୁ, ହେନ୍ତା ବୋଲିକରି ଭାବୁଛୁଁ। ଆଉ ଏଟା ଘିନା ବିକା ଟିକେ ନି, ବଲାଙ୍ଗୀର ଆଇବେ ବୋଲେ ଘିନା ବିକା ଯେନ୍ ସିଓର ହେବା ନ, ଯେନ୍ତା କରି ବି ଗୁନ୍ଦଲେ ହେବ। ଆର୍ ଏତେ ଖରା କରୁଥିଲା ଯେ ନି କହୁନ, ମୋର୍ ମୁଡ୍ ଧୁଇ ପୁରା ଝାଉଁ ମାରଲା ଲେଖେନ୍ ଲାଗିଗଲା ଯେନ୍ ଖରା ଯେ ପଛେ ଆଇଲା ବେଲକେ। ଆଉ ଏତେ ଖରା, ଆର୍ ଘରୁ ବାହାରୁନ୍ ବାହାରୁନ୍ ଲେଟ୍ ହେଇଗଲା। ଲେଟ୍ ହେଇଗଲେ ହେନ୍ତା ହେସି। ସକାଲୁ ଯଦି ବଡ଼େ ଭୋରୁ ପଲେଇ ଯାଇଥିତୁ ବୋଇଲେ ନିକେ ବନ୍ଦେଇ ଦେଇକରି ଆଡ଼ୁ ଘିନି ଘୁନା କରି ଲୋପାକେ ଦେଇ ଦୁଆ ଦେଇକରି ତାର୍ ମାନେ ଫେର୍ ପଲେଇ ଆସିଥିତୁନ। ହେଲେ ନିକେ କାଁ କରବେ, ବହୁତ ଇଟା ଦେଖୁନ୍, ଇଟା ନର୍ସରୀ ଅଛେ ତାକର୍ ପାଖେ, ବଢ଼ିଆ ପୁରା ରାସ୍ତା ବଢ଼ିଆ। ଏବେ ତ କେତେ ଦୁକାନ ବଜାର ହେଇଗଲାନ, ଏଠାନ କିଛି ନି ଥାଏ। ଆମର୍ ଲୋପା ଘରେ ପଢ଼ଲା ବେଲେ ଆଉ କିଛି ନି ଥାଏ, ଏବେ କେତେ ଦୁକାନ ବଜାର ହେଇଗଲାନ। ତ ଇଟା ପହଞ୍ଚି ଗଲୁନ ତାକର୍ ସ୍କୁଲ ନିକେ। ଆଉ ସ୍କୁଲ ତ ଦେଖିଛନ୍, ଦେଇଛେଁ ଭିଡ଼ିଓରେ। ଆଉ ଇଟା ସାମାନ ପତ୍ର ଆସୁଥିଲା, ଗେଟ୍ ପୁରା ମେଲା ଥିଲା, ନହେଲେ ଛୋଟ ଗେଟ୍ ମେଲା ଥିସି। ତ ଇଟା ଦେଇ ସାରଲୁନ, ଆର୍ ଛୁଆମାନଙ୍କର ଲାଗି ଇଟା ଲେଜ୍ କୁରକୁରି ଘିନି ଆନିକରି। ତ ଦେଖୁନ୍, ଇ ଫିଲ୍ଡରେ ନିକେ ଇଟା କେନ୍ ମନ୍ତ୍ରୀ ଆସିଥିଲେ ଯେ ନିକେ, ସେଟା ହେଲିକପ୍ଟର ଇଟା ଯେ ତାମାନେ ଉଡ଼ାନ କରୁଥିଲା, ତ ସେଥିର୍ଲାଗି ଇଟା ଭିଡ଼ିଓ ଟିକେ ବନାସି ବୋଇଲି। ଆଉ ଯେ ଦେଖିଲି, ଦେଖୁନ୍ ପଙ୍ଖା କେନ୍ତା ସ୍ପିଡ୍ ପୁରା ବୁଲତେଲ୍ ଯାଉଛେ ପୁରା। ତ ହେଲିକପ୍ଟର ଉଡ଼ବାରଟା ଦେଖମା କେନ୍ତା କରି ପାଖକୁ ଯିବା ଯେ ପୁରା। ଇନ ଏକା ହେଲିକପ୍ଟର ଫିଲ୍ଡ ବନେଇଛନ୍। ତ ଇଆଡ଼ୁ କରି ଆସ୍ଲୁ, ଆରୁ ତା ଲୁପ୍ରାପାର ସେ ଗାଡ଼ିର ସେ ଆମେ ହେଦିନ ସାମାନ ଆନିଥିଲୁ ଯେ ସେ ଲାଇଟ୍ ଛିଡ଼ି ଯାଇଥିଲା ବୋଇଲେ ସେଟା ଲଗାଲୁ। ଲଗାଲୁ ବେଲକେ ଇଆଡ଼ୁ ଆଇଲୁ ବେଲେ ଦେଖଲୁ ହ୍ୟାଣ୍ଡଲୁମ୍ ପୁରା ତାମାନେ ଆସିଥିଲା। ତ ସେଥିର ଲାଗି ନି ଏଇଟା ଟିକେ ବୁଲସି ବୋଇଲି, କିଛି ତ ଘିନବାର୍ ନ, ଯେନ ଛୁଇଁବ ବୋଇଲେ ପୁରା ଗୁର୍ଦୁ ଗୁର୍ଦୁ ଦାମ। ତ ଏଇଟା ବୁଲି ବୁଲି ଟିକେ ଟିକେ ଭିଡ଼ିଓ କରସି ବୋଇଲି, ଆଉ ଯେଟା କରିଛେଁ। ଆଉ ଇନ ନିକେ ଫେର୍ ମୋର୍ ସାଙ୍ଗ ଗୁଟେକେ ଭେଟଲି, ଯେନ୍ଟା କି ପୁରା ବହୁତ ଦିନ ପରେ। ତ ସେ ପୋଲିସରେ ଚାକିରି କରସି, ଏକା ସାରି ପଢୁଥିଲୁ, ଗୁଟେ ପାଖେ ବି ରହୁଥିଲୁ, ସେ କ୍ୱାର୍ଟର ପାଖେ ସେମାନେ ବି ରହୁଥିଲେ। ତ ହେଟା ଦେଖଲୁ, କଥାବାର୍ତ୍ତା ଟିକେ ହେଲି ତାହାର ନ ପାଲକର୍, ଆଉ ସେ ବି ପଚରା ଉଚରା କଲା। ତ ସେ ବି ଇଟା ଡ୍ୟୁଟିରେ ଥିଲା, ସେଥିର ଲାଗି ଟିକେ କଥା ନ ହେଲୁ ଖାଲି, ଆଉ ବେଶୀ ବେଲ୍ ତ ଅଟକି ନାଇଁ, ପଲେଇ ଆଇଲୁ ତାର୍ ପରେ। ସ୍କୁଲ ସାଙ୍ଗ ଜାନଲା ମାନକର୍ ସାଙ୍ଗେ ଯଦି ଭେଟ୍ ପଡ଼ବେ ବେଲେ କଥା ହେଲେ ଭଲ୍ ଲାଗେ। ସେ ବି ମତେ ବହୁତ ଦିନୁ ତତେ ଦେଖଲି ବଏଲା, କଥା ହେଲା, ତାର୍ ମା ପାଖେ ପଚରାଲି, ସେ ବି ପଚରାଲା। ତ ତାର୍ ମା ବି ଖରାପ ହେଇଗଲେନ, ତାର୍ ବାପା ଅଛନ୍ ତେଲ୍। ତ ସବୁ ହେନ୍ତା ପଚରା ଉଚରା ହେଲୁ।